ଧୁମଟେ କୁତ୍ରି ଝୁରି ଲାଗିଛନ୍ ଏଟା, କେତେ କେତେ ଦେଖ କୁତ୍ରି ଝୁରି। ଏ ବା, ଏଟା କାଁ ଝୁରି ରେ? ଆସନ୍ ଦେଖମା। ଆଜ୍ ବର୍ଷା ଧୁମ୍ ହଉଛେ, କେହି ଅଫିସ ନାଇଁ ଯେ, ସବ୍ ଛୁଟିରେ ଅଛନ୍ ନା, ଝୁରି ମାଗି ଦୁଇଟା ବାବୁ ଦେଖ, ବିହା ଫିହା ଧରିକିରି ଆମର। କାଇଁ ଯାଇଥିଲ? ଝୁରି ଦେଖି। କେନ ଝୁରି ଅଛେ? ବନ୍ଧା ମାରୁଛ? ମୋର୍ ସାଙ୍ଗେ ଅଛନ୍, ମୋର୍ ପୁତୁରା ଅଛେ, ଝୁରି ଦେଖି ଯାଉଛୁ ଆମେ ଏଟା। ଚାଲନୁ ଏଟା। ଆଉ ଯେନ୍ଟା ଝୁରି ମାରୁଛନ୍, ସେ ପାସ୍କେ ପଲେଇ ଆନୁ, ପାଖାପାଖି ଆଛିନି। ଆମର୍ ବାବୁ ମାନକୁ ଦେଖମା କେତେ ଝୁରି ମାରିଛନ୍। ଦେଖୁନ୍ ଇଟା। ଆମର୍ ବୁଢ଼େ ବାବୁ, ଚିକୁନ ବାବୁ ଝୁରି ମାରିଛନ୍ କେତେ କେତେ ଦେଖୁନ୍। ଏ ବାବୁ, ବହୁତ୍ ମାରି ଦେଇଛନ୍ ରେ। କୁତ୍ରି, କାଁ କାଁ ଝୁରି ବେଟା? ଝୁରି କାଁ କାଣା? ଇଟା କାଁ ଝୁରି କେଟା? ଇଟା ମେନ୍ ଝୁରି ମାରବାର୍ ଲୋକ୍। ଇଟା କାଁ ଝୁରି ରେ? ପାପଡ଼ି। ପାପଡ଼ି ଝୁରି, ପାପଡ଼ି। ଆଉ ଗୁଟେ ର। ପଲା, ପଲା। ଏଇଟା ରାଜା ରାନୀ।